ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ବର୍ଷା ଆପଣମାନଙ୍କୁ ସ୍ୱାଗତ କରୁଛେଁ Natural Beauty Tips with Barsha ଚ୍ୟାନେଲ୍କେ। ଆଜି ମୁଇଁ ନେଇକିନା ଆସିଛେଁ ଗୁଟେ ନୂଆ ବ୍ୟୁଟି ଟିପ୍ସ, ଯେନ୍ଟାକି ଆମର୍ ଆଖିର ଡାର୍କ ସର୍କଲ୍ ଲାଗି, ମାନେ ଡାର୍କ ସର୍କଲ୍କେ ଆମର୍ କେନ୍ତି ରିମୁଭ୍ କର୍ମା, ସେଟା ନେଇକିନା ଆସିଛେଁ ମୁଇଁ। ତ ଇନେ ନେଇଛେଁ ମୁଇଁ ବେସନ୍, ଅଧା ଚାମଚ ବେସନ୍, ଆଉ ଇଟା ଟିକେ ମାନେ ଅଧା ଚାମଚରୁ ବି କମ୍ କଫି ପାଉଡ଼ର। ବେସନର ଜାଗାରେ ଆପଣମାନେ ସେ ସାନ୍ତରାର ଛାଲିର ପାଉଡ଼ର ବି ନେଇପାରବେ, ମାର୍କେଟରେ ବି ମିଲୁଛେ, ଆରାମରେ ଇଜିଲି ମିଲିଯିବା। ମୋର୍ ପାଖେ ନାଇଁ ଥାଇ ତ ମୁଇଁ ବେସନ୍ ନେଇଛେଁ। ଆଉ ନିଜେ ବି ଚାହିଁଲେ କରିପାରବେ, ଛାଲିକେ ଶୁଖେଇକିନା ପାଉଡ଼ର ବାହାର କରିକିନା କରିପାରବେ। ତାରପରେ ସେଥିରେ ମିକ୍ସ କରବାର୍ ଲାଗି ଆମେ ଗୁଲାପ ଜଲ ନେମା, ଯେତ୍କି ଲାଗ୍ବା, 1 ଚାମଚ ଲାଗିଯିବା, 1 ଚାମଚ ଗୁଲାପ ଜଲ। ଆଉ ତିନିଟାକେ ମିକ୍ସ କରିକିନା ଆଖିର ଆମର୍ ସାଇଡ଼୍ ସାଇଡ଼୍ରେ ଲଗେଇଦେବେ। ପୁରା ସ୍କିନ୍ରେ ଲଗାଲେ ବି ଚଲବା, ବାକି ଯେହେତୁ ମୁଇଁ ଆଖି ଲାଗି ନେଇଛେଁ ତ କମ୍ ଲଗେଇକିନା ଦେଖେଇଛେଁ। ମୁଇଁ ହାତେ ଲଗେଇକିନା ମାନେ ଦେଖଉଛେଁ, ଆପଣମାନେ ସ୍କିନ୍ରେ ହିଁ ଆପ୍ଲାଏ କରବେ। ହାତେ ଲଗଉଛେଁ ବୋଲି ନାଇଁ ଭାବେ କି ଖାଲି ହାତର୍ ଲାଗି ଏ। ତ ଆଖିର ସାଇଡ଼୍ ସାଇଡ଼୍ରେ ଏନ୍ତା ଆପ୍ଲାଏ କରବେ। ତାରପରେ 10ରୁ 15 ମିନିଟ୍ ଯାକେ, ମାନେ ପୁରା ଶୁଖବାର୍ ଯାକେ ଛାଡ଼ିଦେବେ। ତାରପରେ ଧୋଇବେ, ଭଲସେ ଟିକେ ମସାଜ କରବେ। ଆଉ ଭଲସେ ମସାଜ କରବେ, ତାରପରେ ଶୁଖବାର୍ ଲାଗି ଟିକେ ଛାଡ଼ିଦେବେ। 10ରୁ 15 ମିନିଟ୍ ଯାକେ ପୁରା ଶୁଖିଯିବା, ତାରପରେ ଧୋଇବେ। ତାରପରେ ନେବେ ଆଇସ୍। ଆଇସ୍ ଯଦି କାହାର ସ୍କିନ୍ରେ ସୁଟ୍ ନାଇଁ କରେ ତ ଥଣ୍ଡା ପାନି ବି ନେଇପାରବେ। ନର୍ମାଲରୁ ଟିକେ ଥଣ୍ଡା ପାନି ଦରକାର। ମାନେ ଆଇସ୍ ପାନି ହେଲେ ବି ଚଲବା, ନାଇଁ ହେଲେ ତ ଫ୍ରିଜରେ ରଖିଦେବେ ଟିକେ ପାନି, ସେ ପାନିକେ ନେବେ। ଆଉ ମାନେ ସେଟା ଧୁଇଲା ପରେ ତାକେ ଟିକେ ମସାଜ କରବେ ପାନିକେ ବି ଭଲସେ। ନାଇଁ ହେଲେ ତ ଆଇସ୍କେ ବି କପଡ଼ାରେ ଗୁଡ଼େଇକିନା ନେଇପାରବେ। ଯଦି କାହାର ସ୍କିନ୍ରେ ସୁଟ୍ ନାଇଁ କରେ ତ ଏନ୍ତା କରବେ, କପଡ଼ାରେ ନେଇଯିବେ, କପଡ଼ା ମାନେ ଚିପିକିନା ମସାଜ କରବେ, 2 ମିନିଟ୍ କରବେ ମସାଜ। ତାରପରେ ତାର ତାର ଇ ପାନିକେ ଶୁଖବାର୍କେ ଦେବେ, ଶୁଖା କପଡ଼ାରେ ନାଇଁ ପୁଛବେ, ତାର ତାର ଶୁଖବା। ତାରପରେ ଆମେ ଆଉ ପାନି ସଫିସିଏଣ୍ଟ ପିଇବେ। ମାନେ ଆଖି ସାଇଡ଼୍ ସାଇଡ଼୍ରେ ଯେନ୍ କଲା ହେସି ନା, ପାନିର ବି ମାନେ ଇଏରୁ ହେସି, ତ ପାନି ସଫିସିଏଣ୍ଟ ଦରକାର। ତାରପରେ ମାନେ ଆମର୍ ବାଦାମ ତେଲ୍ ଆଉ ଏଲୋଭେରା ଜେଲ୍ ଟିକେ ନେଇକିନା ଲଗେଇଦେବେ। ରାତିରେ କରବେ, କଣ୍ଟିନ୍ୟୁ କରବେ। ପୁରା ୟୁଜଫୁଲ୍ ମାନେ ଟିପ୍ସ ଆଏ, କରି ଦେଖିବେ। ଯାର୍ ଏନ୍ତା ପ୍ରୋବ୍ଲେମ୍ ହଉଛେ, କରବେ, ଦେଖିବେ, କାମ୍ କରବା ସିଓର। ଆଉ